ଆମର ପୃଥିବୀଟା ଗୁଟେ ଖେଲ୍ ପଡ଼ିଆ, ଆର୍ ଆମେ ହେଇଯାଇସୁଁ ଗୁଟେ ଗୁଟେ ଖେଳାଳି। ଏଠି ସୁଖ ବି ଅଛି, ଦୁଃଖ ବି ଅଛି। ଜୀବନରେ ପରିଶ୍ରମ ନିହାତି ଦରକାର। Hi friend, I back to my YouTube channel Kalahandia Lifestyle Vlog. Please like, share, comment, subscribe, please. ତ ବର୍ତ୍ତମାନ ମୁଇଁ ବେର୍ ବାଟେ ଆସିଛେଁ। ବେର୍ ନ ନଜାରା ଟିକେ ଦେଖାମି। ଇଟା ହଉଛେ ଆମର୍ ବେର୍। ସବୁଦିନ ଯେନ୍ତା ଗୁଟେ ଶାଗ୍ ଖାଇଲେ ଭଲ୍ ନି ଲାଗେ, ସବୁଦିନ ଯେନ୍ତା ଗୁଟେ ପ୍ୟାଣ୍ଟ ସାର୍ଟ ପିନ୍ଧଲେ ଭଲ୍ ନି ଲାଗେ, ଠିକ୍ ସେନ୍ତା ମୁଇଁ ଆଜି ଘରେ ବସି ବସି ବୋର୍ ହେଇଯାଇକରି ଆମର୍ ବେର୍ ବାଟେ ଆସିଛେଁ। ତ ବେର୍ ପାଖର୍ ନଜାରା ଦେଖାବି, ଆମର୍ ବେର୍ ନେ କାଁ କାଁ ଚାଷ୍ ଅଛେ ସେଟାକେ ନେଇକରି ଭିଡ଼ିଓ ବନାବି। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ନିହାତି କରମେ। ଆର୍ ଛୋଟିଆ କମେଣ୍ଟ ନିହାତି ଦେମେ। ଏଟା ଆମର୍ ବେର୍ ଦେଖିନିଅ, ଇନ ବି ଚାଷ୍ କରାହେଇଛେ, ଇନ କରଲା ଲଗା ହେଇଛେ। ଇଟା ଖାଲି ଅଛେ ଇ ଜାଗାରେ, ଏବେ ତସା ତସି କରାହେଇଛେ, ପରେ ଇନ କାଣା ଲଗେଇଦେମା। ଦେଖିନିଅ ଆମର୍ ବେର୍‌କେ। ଆମର୍ ଆମ୍ ଗଛ ଦେଖ, କେନ୍ତା ଫଲିଛେ ଆମ୍। ଏଟା ହଉଛେ ଆମର୍ ଆମ୍ ଗଛ୍। ଟିକେ ଟିକେ ହେଇଛେ ଆମ୍, ଦେଖି ପାରୁଥିବ। ବିନା ପରିଶ୍ରମ ନେ କେନ୍ସି କାମ୍ ନି ହେ ଭାଇ। ମେହନତ୍ କରବାର୍ ଲାଗି ପଡ଼୍ସି, ମେହନତ୍ କଲେ ଏକା ପଇସାଟେ ଆଏସି। ଆମର୍ କାମ୍ ହଉଛେ ବେର୍ କାମ୍, ନିହାତି ଆମେ ପରିଶ୍ରମ କରବାର୍ ଲାଗି ପଡ଼ବା। ଆଜି ସକାଲନୁ ଆସିକରି ମୁଇଁ ବେର୍ ନେ ଏକା ଚାଷ୍ କାମ୍ କରୁଛେଁ। ଜୀବନଟା ଗୁଟେ ଖେଲ୍ ଏ ମୋର୍ ଭାଇ। ମା'ର୍ ଗର୍ଭରୁ ଯେତେବେଲେ ଆମେ ଏ ଶ୍ୟାମଳ ପୃଥିବୀକେ ଆସୁଁ, ଆମର୍ ଲାଗି ହେଇଯାଏସି ଏ ଶ୍ୟାମଳ ପୃଥିବୀଟା ଗୁଟେ ଖେଲ୍ ପଡ଼ିଆ, ଆର୍ ଆମେ ହେଇଯାଏସୁଁ ଗୁଟେ ଗୁଟେ ଖେଳାଳି। ତ guys, I back to my YouTube channel Kalahandia Lifestyle Vlog. ମୁଇଁ ନୂଆ କରି ଗୁଟେ ଆଜି ଭିଡ଼ିଓ ନେଇକରି ଆସିଛେଁ, ପ୍ଲିଜ୍ ଶେଷ ପର୍ଯ୍ୟନ୍ତ ଦେଖିନିଅ। ଏବେ ତସା ହେଇଛେ, ଏବେ ଏକା ଜଷ୍ଟ ତସିଛୁଁ। ଇନ ଉରି ପୁରି ବନାମା ଆର୍ ଚାଷ୍ କର୍ମା ଆରି। ବେର୍‌କେ ଆସିଛେ ମୁଇଁ ଏବେ ଦେଖ। ବେର୍ ନେ ବହୁତ ପରିଶ୍ରମ କରବା ଲାଗି ପଡ଼୍ସି ଭାଇ। ବିନା ପରିଶ୍ରମ ନେ ଚାଷ୍ ନି ହେ। ମାଟି ସାଙ୍ଗେ ମାଟି ହେବାର୍ ଲାଗ୍ସି। ନିହାତି ଦେଖି ପାରୁଥିବ, ଏଟା ହଉଛେ ଆମର୍ ବେର୍, କରଲା ଫର୍ଲା ଅଛେ। କରଲା ଆର୍ ବରବଟି ପୁରା ହେଇଯାଇଛେ, ଦେଖିଦିଅ। ବରବଟି ବି ଅଛେ, କରଲା ବି ଅଛେ। ବେଟେ ବରବଟି, କରଲା ଏବେ ଆର୍ ଉରି ଉରି ବନା ହେଇଛେ ଭିତରେ ଭିତରେ। ଦେଖିନିଅ, ଏଟା ହଉଛେ ଆମର୍ ଚାଷ୍। ବଟ୍ ବେଙ୍ଗନ୍ ଅଛେ, ପୁରୁଣା ବେଙ୍ଗନ୍‌ଟା, ବହୁତ ଦିନ ହେଇଗଲାନ, ଟିକେ ଫଲା ଫଲି ଟିକେ ନାଇଁ କରବାର୍ ନ। ଏଟାକେ କୋଡ଼ି କୋଡ଼ା ଦେଇକରି ନୂଆ ଚାଷ୍ କର୍ମା ଆରି। ଏଟା ହଉଛେ ଆମର୍ ବେର୍। ଇ ଜାଗା ମାନେ ଖାଲି ଅଛେ, ଇନ ଏବେ ମୁଇଁ ଟିକେ କୋଡୁଥିଲି, କୁଡ଼େ ବି ଅଛେ, ଇନ କୋଡ଼ା କୋଡ଼ି କରି କରି ଏଟାକେ ନୂଆ କରି ଉରି ବନାମା। ଇନ ଟିକେ ଭେଜରା ଥିଲା, ଭେଜରାଟା ପୁରା ଶୁଖିଯାଇଛେ। ଇ ଲଗେ ଟିକେ ଧନିଆ ପତର୍ ଟିକେ ବି ଅଛେ, ଦେଖିନିଅ। ଏଟା ହଉଛେ ଆମର୍ ବେର୍।